ବାପ୍ ଗାଁ ଗଲେ, ଅଜା ନାତି ଭେଟଲେ, କେ କାହାକେ ଜୁହାର କରବା? ନାତିକେ ଅଜା ଜୁହାର କଲେ। ଆର୍ ପାରେ ଭଲ୍ କରି କହ, ଆର୍ ପାରେ ଭଲ୍ କରି କହ। ଦି ଦିଅ, ମାଇକ୍ ଦି ଦିଅ। ବାପ୍ ଗାଁ ଗଲେ, ଅଜା ନାତି ଭେଟ ପଡଲେ। କିଏ କାହାକେ କିଏ କାହାକେ ଜୁହାର କଲେ? ବାପ୍ ଗାଁ ଗଲେ ଯେ ଅଜା ନାତି ଭେଟ ପଡଲେ ଯେ କିଏ କାହାକେ ଜୁହାର କଲେ? ଶୁଣବ, ଶୁଣବ, ବସ୍। ପାଠ ଥି ଯଦି ଏତକି ଧ୍ୟାନ ଦେବ ବୋଲେ କଲେକ୍ଟର ହେବ। ହଁ। ଠିକ ଅଛେ, ତମେ ନାଇଁ, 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 ସେ ନିଜେ କହୁଛେ ପରା। ଏ ମା, ଏନ୍ତି ଲୋକର କପି କଲା ଜିନିଷ କେ ଏନ୍ତି ସ୍ପଷ୍ଟ ଭାବରେ କହି ନି ପାରେ। ନିଜେ ଭାବି କରି କହୁଛେ। ମୋର୍ ସଖାକେ ଡରାମି ବୋଲଛ କେ? ମୋର୍ ସାଙ୍ଗେ ଇଟା ସବୁ ଅଛ। ମୁଇଁ ଏକଲା ଆଇଛେଁ ବୋଲିକରି ଡରେଇ ଦେମି ବୋଲଛ କେ? ନାଇଁ ସଖା, ଡରବ ନି। ଓ ଶୁଣ ଶୁଣ ସୁଜ୍ଞ ଜନ, ଦେଇ କରି ମନ, ହରିବଂଶ କଥା ଏତ କର ହେ ଶ୍ରବଣ। ରାମ ସିଆ ରାମ ସିଆ ରାମ ଜୟ ଜୟ ରାମ। ରାମ ସିଆ ରାମ ସିଆ ରାମ ଜୟ ଜୟ ରାମ। ଓ ଭାଦ୍ରବ ମାସ ଯେ ଦେଖ ଅଷ୍ଟମୀର ଦିନ, ମଘା ନକ୍ଷତ୍ରରେ ପ୍ରଭୁ ହୋଇଲେ ଜନମ। ରାମ ସିଆ ରାମ ସିଆ ରାମ ଜୟ ଜୟ ରାମ। ରାମ ସିଆ ରାମ ସିଆ ରାମ ଜୟ ଜୟ ରାମ। ବାବୁ କୃଷ୍ଣ ଯେତେବେଲେ ଜନ୍ମ ହେଲେ, ହଁ, ହଁ। ମଝା ରାତି ତାଙ୍କର ବାପା ବସୁଦେବ ତାଙ୍କର ପୁଅକେ ଛାଡ଼ବା ପାଇଁ ଯାଉଛନ୍ ମଥୁରାରୁ ଗୋପପୁର। ହଁ, ହଁ, ହଁ। ବାପ ପୁଅ ଗାଁ ଗଲେ। ଗାଁ ଗଲେ ଗୋ। ବେଲେ ମଥୁରାରୁ ଗୋପକେ ଯାଉଛନ୍। ବୋହି କରି କୃଷ୍ଣକେ ନଉଛନ୍। ହଁ, ହଁ। ଅଜା ନାତି ଭେଟ ପଡଲେ। ଭେଟ ପଡଲେ। ବାଟେ ଉଗ୍ରସେନ ଜଗୁଆଲ ହେଇକରି ଥିଲା। ହଁ, ହଁ। କୃଷ୍ଣଙ୍କର ଅଜା ହଉଛେ ଉଗ୍ରସେନ। ହୟ ଗୋ। ଯିଏ ହଉଥା ନା କାହିଁକି, ମୁଇଁ ବାଟ ନାଇଁ ଛାଡ଼େ, କଂସର ଆଦେଶ ଅଛି। ହଁ, ହଁ। ଅଜା ନାତି ଭେଟ ପଡଲେ ଯେ କିଏ କାହାକେ ଜୁହାର କଲେ? କଲେ ଗୋ। ପ୍ରଥମେ ନାଇଁ ଛାଣୁଥି ଉଗ୍ରସେନ, ମୋର୍ ଜୁଆଇଁ ହେଇଥିଲେ ବି ତତେ ନାଇଁ ଛାଣେ, କଂସର ଆଦେଶ ଅଛି। ହଁ। ତାପରେ ଭଗବାନ ଶ୍ରୀକୃଷ୍ଣ ବିଶ୍ୱରୂପ ଦର୍ଶନ ଦେଲେ। ହଁ। ଉଗ୍ରସେନ ନିଜେ ତାଙ୍କର ନାତି କୃଷ୍ଣଙ୍କୁ ଜୁହାର କଲେ। ହଁ। ଭଗବାନକେ ନି ଗୋ, ତାଙ୍କର ନାତିକୁ ଜୁହାର କଲେ, ପ୍ରଭୁ, ଆଜି ମୁଇଁ ଧନ୍ୟ ହେଇଗଲି ତୁମର ରୂପ ଦର୍ଶନ କରି କରି। ବାଟ ଛାଡ଼ିଦେଲେ, ସେମାନେ ଗୋପପୁରକେ ପଲେଇ ଗଲେ। ମାଇ ଗୋ, ମୁଇଁ ରାତିର୍ ବେଲେ ଭଞ୍ଜା ବଲି ଘେ ବସା ଗୋକୁଲେ। ରାତିର୍ ବେଲେ ଆଇଛେ, ରାତିର୍ ବେଲେ ଆଇଛେ ଧନ, କେତେ ଦୂର ଗୋପପୁର ଚାଲି ଚାଲି ଆଇଛେ। ମତେ କୁଲେ ହେଲେ ତ ଟିକେ ଧର। ବସ ଗୋ ମା। ଧର। ବଢୁଛୁ ନା। ମାଇ ଗୋ, ମୁଇଁ ରାତିର୍ ବେଲେ ଭଞ୍ଜା ବଲି ଘେ ବସା ଗୋକୁଲେ। ମାଇ ଗୋ, ମୁଇଁ ରାତିର୍ ବେଲେ ଭଞ୍ଜା ବଲି ଘେ ବସା ଗୋକୁଲେ। ଏଇ ଟିକେ ଲାଡ଼େ ଗେଲେ ମେ ଲୁକେଲେ ଗୋ ଛାତି ତଲେ। ଏଇ ଟିକେ ଲାଡ଼େ ଗେଲେ ମେ ଲୁଭେଇଲେ ଗୋ ଛାତି ତଲେ। ଆଗୋ ମହ ମହ କରି ବାସ୍ନା ଦେଉଛେ ଫୁଟି ଯୌବନ ଫୁଲ। ଗହ ଗହ ହେଇ କଥା ପଦେ ହେବ, ଡଲି ତ ଗଲାନ ବେଲ। ମାଇ ଗୋ, ମହ ମହ କରି ବାସ୍ନା ଦଉଛେ ଫୁଟି ଯୌବନ ଫୁଲ। ହଁ। ଗହ ଗହ ହେଇ କଥା ପଦେ ହେବ, ଢଲି ତ ଯାଉଛେ ବେଲ ଗୋ ମାଇ। ଆର୍ କିଛି ସମୟ ହେଲା ମାନେ ସକାଳ ପାଇଯିବା। ମତେ ଯଦି କଂସ ଡଗର କହିଲେ ସୈନ୍ୟମାନେ ଯଦି ଜାଣି ପାଇବେ, ମତେ ବାନ୍ଧି କରି ନେଇଯିବେ ଗୋ ମାଇ। ତୁମେ ତୁମର ଘରକେ ଯାଅ। ଆଗୋ ମହ ମହ କରି ବାସ୍ନା ଦେଉଛେ ଫୁଟି ଯୌବନ ଫୁଲ। ଗହ ଗହ ହେଇ କଥା ପଦେ ହେବ, ଢଲି ତ ଗଲାନ ବେଲ। ତୋର ମୋର ଭାବର ବନ୍ଧନ କେବେ ନାଇଁ ତୁଟେ ରେ ଧନ। ତୋର ମୋର ଭାବର ବନ୍ଧନ କେବେ ନାଇଁ ତୁଟେ ରେ ଧନ। ଆଗୋ ବିବି ସରବଲ, ତୁଇ ଯାହା କଲେ, ତୁଇ ଯାହା କଲେ, ତୁଇ ଯାହା କଲେ। ମାଇ ଗୋ ଘରକେ ନିଅ କଲେ କଲେ, ଘରକେ ନିଅ ଗୋ କଲେ କଲେ। ଜୁହାର ଗୁରୁ। ମାଇ ଗୋ। ବାବୁ ଗୋ, ତୁମର ଘରକେ ଯାଅ ଗୋ। ଦିଆକେ ବଲସନ୍ ଦିଆ, ଅଦିଆକେ ବଲସନ୍ ଟା ଦିଆ। ଏଟା କେନ୍ତା? ମୁଇଁ ବି ଗୁଟେ ତମକୁ କଥା ପଚରାମି। ବହୁତ ସୁନ୍ଦର କଥା ପଚରାମି, ଯେନ୍ତା କି ରାଧା କୃଷ୍ଣଙ୍କର ଲୀଳା ସଖା। ପ୍ରକୃତରେ ଦଣ୍ଡ ହୁଏ ଚୈତ୍ର ମାସ ଶୁକ୍ଳ ପକ୍ଷ ପଞ୍ଚମୀ ତିଥିରେ, ଶିବ ପାର୍ବତୀଙ୍କର ଝାମୁ ଯାତ୍ରା ଦଣ୍ଡ। ଶିବ ବାହାରିବେ, ପାର୍ବତୀ ବାହାରିବେ, ଗଣେଶ୍ୱର ବାହାରିବେ, କାର୍ତ୍ତିକ ବାହାରିବେ, ପ୍ରଭା ମଧ୍ୟ ବାହାରିବା। ତାପରେ ରାଧା କୃଷ୍ଣ ବାଣୀଙ୍କର ଲୀଳା ଚାଲସି। ମାଇ ଗୋ, ଆଗୋ କହନ୍ତି କହ୍ନାଇ ଶୁଣ ଗୋ ମାଇ, ଅଟୁ ତୁଇ କଲଙ୍କିନୀ। କହନ୍ତି କହ୍ନାଇ ଶୁଣ ଗୋ ମାଇ, ଅଟୁ କହି କଲଙ୍କିନୀ। ଛତ୍ର ଛିଦ୍ର କୁନ୍ଦେ ଜଳ ଆଣି ତୁମ୍ଭେ ମୁତେ ଗୁଧେଇଛ ପୁଣି ଗୋ ରାଧା ମାଇ। ଏ କଥା କହ ବୁଝାଇ ଗୋ। ବାବୁରେ, ଯେତେବେଲେ ବାବୁ ଗୋପପୁରେ ରାଧା ମାଇଙ୍କୁ କାଣା କହୁଥିଲେ? ଏ ଲଲିତା, ଲଲିତା କହୁଛେ ବିଶାଖାକେ, ଏ ବିଶାଖା, ରାଧା ଗୁଟେ ତ ଅସତେନଟା ରେ। ଏ ଇନ୍ଦୁରେଖା, ହେ ରାଧା ଗୁଟେ ଦୁ ଚାରେନଟା ରେ, ବାଞ୍ଝେନଟା ରେ, ପିଲା ଛୁଆ ନାଇଁ ନ ରେ, ତାର ଗାଧଲା ଘାଟେ ନାଇଁ ଗାଧବୁ ରେ ବଲିକରି ସଖା ସମସ୍ତେ ନିନ୍ଦା କରୁଥିଲେ। ଆଗୋ ମତେ ହେଲା ଜର, ଆଗୋ ରାମା ବର, କିଏ ବଇଦ ହୋଇଲା। ମତେ ହେଲା ଜର, ଆଗୋ ନାରୀ ବର, କିଏ ବଇଦ ହୋଇଲା। କିଏ ସେ କହିଲା ଜଲ ଆଣ ଭଲା, କିଏ ସେ କହିଲା ଜଲ ଆଣ ଭଲା, ସତୀପଣ ରକ୍ଷା ହେଲା ଗୋ ରାଧା ମାଇ। ଏ କଥା କହ ବୁଝାଇ ଗୋ। ମାଇ ଗୋ, ଗୋପପୁର ଦିନେ ଏନ୍ତା ବି ଦିନ ଆସିଥିଲା କି ଗୋପପୁରେ ରାଧାର ନାମରେ ହୁଲାଜାରି ହେଇଥିଲା। ରାଧା ଗୁଟେ ଅସତେନଟା, ଅସତେନଟା ବୋଲିକରି ସମସ୍ତେ କହିଥିଲେ ସଖା। ଏ ପିଣ୍ଟୁ। ତ ଯେତେବେଲେ ତମକୁ ସମସ୍ତେ ଅସତୀ ବୋଲି କହିଥିଲେ ଗୋ ଧନ, ତ କେନ୍ତା କରି ତମର ସତୀପଣ ରକ୍ଷା ହୋଇଥିଲା? ସମସ୍ତେ କହୁଛନ୍ ଯେ କୃଷ୍ଣଙ୍କୁ ରାଧା ପାଏନ୍ ଗୁଦେଇଥିଲେ ଆଉ କୃଷ୍ଣଙ୍କର ମାନେ ଜର ଛାଡ଼ିଥିଲା ବୋଇଲେ। ଜର ଛାଡ଼ିଥିଲା ବୋଇଲେ ନି ହୁଏ। କିଏ ବୈଦ ଯାଇଥିଲେ? ବୈଦ ତ ଯାଇଥିଲେ, ମାନେ କିଏ ପାଏନ୍ ଆନବା ଲାଗି କହିଥିଲେ? ଶହେ ଶହେଟା କଣା ମାଠିଆ ଦେଇଥିଲେ ତମକୁ ପରେ। ତୁମେ ତ ଉତ୍ତର ବି କହିଦେଲ ନା, ମୁଇଁ କାଣା କହମି କୁହ? ମାଇ ଗୋ। 100ଟା ମାଠିଆ କହିଦେଲ, ବୈଦର କଥା କହିଦେଲ, ଆର୍ କାଣା କହବି ବାବୁ? କିଏ ବୈଦ ଆସିଥିଲେ, ସତୀପଣର କଥା କହ। ବାବୁ ଗୋ। ମାଇ ଗୋ। ରାଧା ଦୁଶ୍ଚାରୁଣୀ ବୋଲି। ରାଧା ଦୁଶ୍ଚାରୁଣୀ ବୋଲି ଗୋପେ ଉଡ଼ୁଛେ ବାନା। ନନ୍ଦର ବେଟା କାଲିଆ ସୁନା, ନାଇଁ ମାନୁଛେ ମୋର ମନା। ନନ୍ଦର ବେଟା ନାଇଁ ମାନୁଛେ ମୋର ମନା। ତ ଦିନେ ଭଗବାନ ଶ୍ରୀକୃଷ୍ଣ ପରୀକ୍ଷା କରୁଛନ୍ ରାଧା। ରାଧାକେ ଗୋପପୁରେ ସମସ୍ତେ କଳଙ୍କିନୀ ବିଟପି ଚନ୍ଦ୍ରସେନାକୁ ବିବାହ କରି କରି କୃଷ୍ଣ ସଙ୍ଗେ ପ୍ରେମ ସମ୍ପର୍କ ରଖିଛେ। ସମସ୍ତେ ଏଇ କଥା କହି ବସୁଛନ୍ ରାଧାଙ୍କୁ ଦୁଶ୍ଚାରୁଣୀ କଳଙ୍କି ବୋଲି। ତ କୃଷ୍ଣ ବୋଇଲେ, ରାଧା ପ୍ରକୃତ ସତୀ ଅନ୍ କି ଅସତୀ ଅନ୍ ଯେ ମୁଇଁ ଆଜି ପ୍ରମାଣ ଦେଖେଇଦେବି। ହଁ, ହଁ। ରାଧା ଚନ୍ଦ୍ରସେନା ବିବାହ ସିନା ହେଇଥିଲେ, ସେମାନେ ତ ସ୍ତ୍ରୀ ପୁରୁଷ ହେଇକରି ନାଇଁ ରହି, ପୂର୍ବ ଜନ୍ମର କର୍ମ ବଳରେ ସେମାନେ ଏଇ ଜନ୍ମରେ ସ୍ତ୍ରୀ ପୁରୁଷ ହେଲେ, କିନ୍ତୁ ସ୍ତ୍ରୀ ପୁରୁଷ ହେଇକରି ନାଇଁ ରହି, ଭକ୍ତ ଏବଂ ଭଗବାନଙ୍କ ପରି ସେ ରହିଥିଲେ। ତ କେନ୍ତା ଭାବରେ ସତୀପଣରୁ ରାଧା ରକ୍ଷା ହେଲେ ଜାଣିଛ? ହଁ, ହଁ। ଦିନେ କୃଷ୍ଣଙ୍କୁ ହେଲା ନ ଜର। ଶ୍ୟାମ ନାଦର ମୁରଲୀଧର। ଔଷଧି କଲେ ଛାଡ଼େ ନାହିଁ। ଯେଣୁ ମନ ଜର ଅଟେ ସେହି ମୋର ଗେହ୍ଲା ଅଟେ ସେହି। ଦିନେ ତୁମେ ପରୀକ୍ଷା କଲ ରାଧାଙ୍କୁ ଯେ କୃଷ୍ଣଙ୍କୁ ନବଜର ହେଲା, ଯେତେ ଔଷଧ କଷା କଲେ ବି ସେ ଜରଟା ନାଇଁ ଛାଡୁଛି। ହଁ, ହଁ। ଆଗୋ ବଇଦ ଆସି ଦେଖିଲେ ନାରୀ। ନାରୀ ଦେଖି କରି ଦେଲେ କହି, ମୋର ଗେହ୍ଲା ଦେଲେ କହି। ତୋ କୁମର ଆଉ ନ ବଞ୍ଚିବ, ଉପାୟ କଳେ ଗୋପେ ରହିବ। ବାବୁ ଗୋ। ତ ବଇଦ ବୁଢ଼ାଟେ ଆସିଲେ। ହଇ ଗୋ। ହଁ, ହଁ। ନିଜେ ଭଗବାନ ଶ୍ରୀକୃଷ୍ଣ ଦୁଇଟା ଅବତାର ଧାରଣ କଲେ। ହଁ, ହଁ। ତ ଗୁଟେ ଅବତାର ବଇଦ ରୂପ ଧାରଣ କଲେ, ଆଉ ଗୁଟେ ଅବତାରରେ ମା ଯଶୋଦାଙ୍କର କୋଳରେ ଶୋଇଛନ୍ତି। ହଁ, ହଁ। ତ ସେଇ ବଇଦ ବୁଢ଼ା ଆସିକରି, "ମା ଗୋ, ମା ଗୋ, ମା ଗୋ, ଦିଅ, ତୁମର ପୁଅର ଚିକିତ୍ସା ମୁଇଁ କରିବି।" କୃଷ୍ଣଙ୍କର ନାଭିକେ, ନାଡ଼ିକେ ଚେକ୍ କରୁଛନ୍ ଯେ ନାଡ଼ି ଦେଖି ସାରିଲା ପରେ କହିଲେ, "ଯେତେ ଔଷଧ କଷା କଲେ ବି ଆର୍ ତୋର ପୁଅ ଆର୍ ନାଇଁ ବଚେନ," ବୋଇଲେ। ହଁ, ହଁ, ଏନ୍ତା ଚିମକି ଦେଲେ ଗୋ। ହୟ ଗୋ, ନାଭିକେ ଚେକ୍ କରୁଛନ୍। ଜୀବନ ଭେଲ ଅଛେ ବୋଲିକରି ଚିମକି ଦେଖିଲେ ଗୋ। ହଁ, ତ ବୈଦ ବୁଢ଼ା କଥା ଶୁଣିକରି ଯଶୋଦା ଆଶ୍ଚର୍ଯ୍ୟ ହେଇଗଲେ। ହଁ। ଦରକାର ପଡ଼ିଲେ ମୋର ଜୀବନ ପଛେ ଦେଇଦେମି ବୈଦ। ଦେଇଦେମି। କିନ୍ତୁ ମୋର ପୁଅକେ ତୁମେ ବଞ୍ଚେଇ ଦିଅ। ହଁ, ହଁ। ତ ବୈଦ ବୁଢ଼ା କାଏଁ ଉଷ ବତାଲେ ଜାଣିଛ? କାଏଁ ଉଷ ବତାଲେ? ଆଗୋ 100 ଛିଦ୍ର କୁମ୍ଭ ରହିଥିବ। ସେ କୁମ୍ଭେ ଯେହୁଁ ନୀର ଆଣିବ। ସେହି ନୀର କୃଷ୍ଣ ଗାଧଇଲେ ଜର ଛାଡ଼ିବ ବୈଦ କହିଲେ। ବାବୁ ଗୋ। ହଁ, ହଁ। ତ ଯେତେବେଲେ କୃଷ୍ଣଙ୍କର ନାଡ଼ୀକୁ ଚେକ୍ କରିଥିସନ୍, ହଁ, ହଁ। ତ ସେଇ ସମୟରେ ବୈଦ ବୋଇଲେ ଗୁଟେ ମାଠିଆ ଥିବା। ହଁ, ହଁ। ମାଠିଆରେ 100ଟା କୁମ୍ଭ, ସରି, ଗୁଟେ ମାଠିଆରେ 100ଟା କଣା ଥିବା। ଥିବା। ସେ ମାଠିଆରୁ ଯଦି ଯିଏ ନାରୀ ଯଦି ପାଣି ଆନିକରି କୃଷ୍ଣଙ୍କୁ ଗୁଧାବା, ଗୁଧାବା। ବୋଇଲେ କୃଷ୍ଣଙ୍କର ନବ ଜର ଛାଡ଼ବା ବୋଇଲେ। ହଁ, ହଁ। ତ ଯଶୋଦା ଶୁଣିକରି ଆଶ୍ଚର୍ଯ୍ୟ ହେଇଗଲେ। ହୟ ଗୋ ବୈଦ ବୁଢ଼ା। ଏ ବୈଦ ବୁଢ଼ା। ସମ୍ବଲପୁରୀ ଗୁଟେ ଭଲଟା ହଉ ପରେ। ଇଜନ୍ ସକାଲ ପାଇଲେ ତ ପୁରାଣ ଚାଲସି ଆର୍ ସମ୍ବଲପୁରୀ ହେବା। ଗାଏମା। ଏ ମା, ଛୁଆମାନେ ଚେତଲେ ନା ପରେ ଗୋ। ଛୁଆମାନେ ଚେତଲେ ନା, ନା ଗୋ। ପୁରାଣ ନାଇଁ ଶୁନ। ବାବୁ, ଛୁଆମାନେ ଚେତଲେ ନା ଗୋ। ସମ୍ବଲପୁରୀ ଗୋଟେ ପୁରାଣ ତ ସରୁ ଆଗେ। ଇ ପୁରାଣ ସରିଯାଉ, ପୁରାଣ ସରିଯାଉ। ପୁରାଣ ସରିଯାଉ, ନାଟ ବି ସରିଯିବା, ସମ୍ବଲପୁରୀ ଗାଇଦେମା। ହଁ, ଆମରଟା ବି ସରିଦେମୁ। ବଙ୍ଗଲା ସରି। ହଇ କି ବାପ ଧନ ମୋର୍ କଲା କାହ୍ନୁ। ହଇ କି ରାଧା ମାଇ ଗୋ। ଗୁଟେ ମାଠିଆରେ ଗୁଟେ କଣା ଥିଲେ ତ ପାନି ନାଇଁ ଆସେ। ଇ ଶହେ ଶହେଟା କଣା ଥିଲେ କେନ୍ତା କରି ପାନି ଆସବା? ବୋଲିକରି ଯଶୋଦା ଚିନ୍ତା କଲେ। ତ ବୈଦ ବୁଢ଼ା କହିଲେ, ଯେ ସ୍ତ୍ରୀ ଯଦି ସତୀ ସ୍ତ୍ରୀ ହେଇଥିବା, ନିହାତି ଭାବରେ ଯମୁନାରୁ ପାଣି ଆଣିକରି ଆସିବେ। ସମସ୍ତେ ଗୋପୀମାନଙ୍କୁ ଗୁଟେ ଗୁଟେ ମାଠିଆ ଦେଲେ, କାହାର ମାଠିଆରେ ବି ପାଣି ନାଇଁ ଆସେ। ଶେଷକେ ରାଧା ଗଲେ, ଆଉ ରାଧା ମାଠିଆରେ ପାଣି ଆଣିକରି ଧରିକରି ଆସୁଛନ୍। ଆଗ ନୀର ଧରି ଧୀର ଧୀର, ନୀର ଧରି ଆସେ ଧୀର ଧୀର, ଗୁଟାଏ କଣାରେ ଝର ଝର ମୋର୍ ଗେଲ ଝର ଝର। ନୀର ଆଣି ତତେ ଗୁଧାଇଲି, ଜର ଛାଡ଼ିଗଲା ତ ବନମାଳୀ ମୋର୍ ଗେଲ ବନମାଳୀ। ବାବୁ ଗୋ। ହଁ, ହଁ। ଯେତେବେଲେ ଯମୁନାନୁ ମୁଇଁ ନିଜେ ପାଣି ଆନିକରି ଆଣି ତୁମକୁ ଗୁଧେଇଥିଲି, ତୁମର ନବଜରଟା ଛାଡ଼ି ଯାଇଥିଲା। ଆଉ ସମସ୍ତେ ଗୋପପୁରବାସୀ ଜାନଲେ ଯେ ମତେ ରାଧା ଗୁଟେ ସତୀ ସ୍ତ୍ରୀ ବୋଲି। ସେଇ ଦିନ ତମକୁ ସତୀ ବୋଲି ଜାଣିଥିଲି। ହଁ, ରାଜା ଏବଂ ଯଶୋଦା ଇ ଦୁହେଁ ଏତେ କାଏଁ ପୁଣ୍ୟ କରିଥିଲେ ଯେ କୃଷ୍ଣକୁ ଜନ୍ମ ନେଇ କରି କରି ସେ କୃଷ୍ଣଙ୍କୁ ପୁଅ ରୂପରେ ପୁଅ ରୂପରେ ପାଇଥିଲେ। ହଁ। ଯେ ଏଇ କଥା ବି ଶୁଣବ। ରାଧା ମାଇ ଶୁଣ ମୋର କଥା। ଆଗୋ ମୂର୍ଖକୁ ନ ରୁଚେ ପୁରାଣ ଗୀତା। ରାଧା ମାଇ ଶୁଣ ମୋର କଥା। ମୂର୍ଖକୁ ନ ରୁଚେ ପୁରାଣ ଗୀତା ଗୋ, ରାଧା ମାଇ ଶୁଣ ମୋର କଥା। ରାଧେ ରାଧେ। ତ୍ରେତୟାରେ ମୁହିଁ ଶ୍ରୀରାମ, ପିତୃ ସତ୍ୟେ ଗମିଲି ବନ। ତ୍ରେତୟାରେ ମୁହିଁ ଶ୍ରୀରାମ, ପିତୃ ସତ୍ୟେ ଗମିଲି ବନ। ପଞ୍ଚବଟୀ ଠାରେ ସୀତାଙ୍କୁ ହରାଇ, ସୀତାଙ୍କୁ ହରାଇ, ଆଗ ଭ୍ରମିଲୁ ବନରେ କରିଣ ଚିନ୍ତା। ରାଧା ମାଇ ଶୁଣ ମୋର କଥା, ମୂର୍ଖ ପୁରାଣ ଗୀତା, ରାଧା ମାଇ ଶୁଣ ମୋର କଥା। ହଇ କି ପ୍ରେମଶିଳା, ପ୍ରେମଶିଳା ଗୋ, ତ୍ରେତୟାରେ ମୁଇଁ ଥିଲି ରାମଚନ୍ଦ୍ର, ତୁମେ ଥିଲ ମୋର ଭାରିଜା ରୂପରେ ସୀତା ରୂପରେ। ସେ ସମୟର କଥା ମନେ ପଡୁଛି? ମୁଇଁ ସୀତା, ତୁମେ ରାମ। ହୟ, ହୟ। ଆମ ନନୀ ତିର୍ଜଟା। ତ ମାଇ ଗୋ, ତ୍ରେତୟା ଯୁଗରେ ଯେତେବେଳେ ପିତୃ ସତ୍ୟ ପାଳବା ପାଇଁ 14 ବର୍ଷ ବନବାସ ଯାଇଥିଲେ ରାମଚନ୍ଦ୍ର, ତ ପଞ୍ଚବଟୀ ବନରେ ବାସସ୍ଥାନ କରୁଥିବା ସମୟରେ ଦଶାନନ ରାବଣ ଯୋଗୀ ବେଶରେ ଆସି ସୀତାଙ୍କୁ ହରଣ କରି ନେଇଥିଲେ। ଆରେ ଯୁଗ ବିଯୁଗକେ ଛାଡ଼ିଦେଲେ। ହରଣର ଅର୍ଥ ହେଲା ଚୋରେଇ କରି ସଖା। ତ ଚୋରେଇ କରି ଯେତେବେଳେ ନେଇ ଯାଇଛନ୍, ପଞ୍ଚବଟୀ ବନରେ ସୀତାଙ୍କୁ ବାଉଳା ବାଉଳା ପରି ଖୋଜୁଛନ୍ ରାମ ଆଉ ଲକ୍ଷ୍ମଣ। ସୀତେ, ସୀତେ ବୋଲି ଯେତେବେଳେ ରାମ ଉଚ୍ଚାରଣ କରୁଛନ୍, ଲକ୍ଷ୍ମଣ କାଁ ବୋଲି ଡାକୁଛନ୍? ଭାଉଜ, ଭାଉଜ ମା। ସୀତେ। ଯେତେବେଳେ ସୀତାଙ୍କୁ ଖୋଜି ଖୋଜି କରି, ଖୋଜି ଖୋଜି କରି, ଖୋଜି ଖୋଜି କରି ଗୋଟେ କୁଟିଆ ବା ଆଶ୍ରମ ଦେଖା ପାଇଲେ। ସେଇ ସମୟରେ କାଣା ହେଲା? ସୁବାହୁ ଗୋପାଳ ଥିଲା ଗୋ, ଆମ୍ଭଙ୍କୁ କ୍ଷୀର ପାନ ଦେଲା। ସୁବାହୁ ଗୋପାଳ ଥିଲା ଗୋ, ଆମ୍ଭଙ୍କୁ କ୍ଷୀର ପାନ ଦେଲା, ବନ୍ଧ୍ୟା ହୋଇଥିଲା ପିତା ମାତା ହେଲା। ଆଗୋ ବନ୍ଧ୍ୟା ହୋଇଥିଲା ପିତା ମାତା ହେଲା। ବର ଯାଚି ଦେଲୁ ବୁଝିବେ ଶ୍ରୋତା, ରାଧା ମାଇ ଶୁଣ ମୋର କଥା। ଆଗୋ ମୂର୍ଖକୁ ନ ରୁଚେ ପୁରାଣ ଗୀତା, ରାଧା ମାଇ ଶୁଣ ମୋର କଥା। ମାଇ ଗୋ, ତ ସେହି ସମୟରେ ଗୋଟେ କୁଟିଆ ଆଶ୍ରମ ଦେଖା ପାଇଲେ ରାମଚନ୍ଦ୍ର। ଯାଇକରି ଯେତେବେଳେ କୁଟିଆ ଭିତରକେ ଦେଖୁଛନ୍, ସୌବାହୁ ନାମକ ଗୋଟେ ଗୋପାଳକ ହେଲେ ଗଉଡ଼ ଲୋକ ଥିଲେ। ତ ସେମାନେ ରାମ ଆଉ ଲକ୍ଷ୍ମଣଙ୍କୁ କ୍ଷୀର ପାନ ଦେଲେ ଆଉ ଭକତି ଚିତ୍ତରେ ବର ମାଗିଥିଲେ କି ହେ ପ୍ରଭୁ ରାମଚନ୍ଦ୍ର, ଆମ କୁଳରେ କୌଣସି ସନ୍ତାନ ନାହିଁ ପ୍ରଭୁ। ବନ୍ଧ୍ୟା ହେଇଯାଇଛୁ। ଆମେ ବନ୍ଧ୍ୟା ଅଛୁ ପ୍ରଭୁ। ଦୟାପୂର୍ବକ ତୁମ ପରି ପୁତ୍ରରେ ଯଦି ଆମ କୁଳରେ ଜନ୍ମ ହେବା, ଆମର ଜନ୍ମଟା ଧନ୍ୟ ହେଇଯିବା ପ୍ରଭୁ। ତ ସେହି ସମୟରେ ରାମଚନ୍ଦ୍ର କାଁ ବୋଇଲେ? କାଁ ବୋଇଲେ? ତ ଯେହେତୁ ମତେ କ୍ଷୀର ଆଉ ନୀର, ନୀରର ଅର୍ଥ ହେଲା ପାଣି, କ୍ଷୀରର ଅର୍ଥ ହେଲା ଗୋରସ। ଯେହେତୁ ମତେ କ୍ଷୀର ନୀର ପ୍ରଦାନ କରିଛ, ଦ୍ୱାପର ଯୁଗରେ ସେଟା ସମ୍ଭବ ହେବା, ଏ ଯୁଗରେ ସମ୍ଭବ ନାଇଁ ହୁଏ। କେନ୍ତା ଭାବରେ ସମ୍ଭବ? ତ ରାମଚନ୍ଦ୍ର ବରଦାନ ଦେଇଦେଲେ ଗୋ ମାଇ, ଦ୍ୱାପର ଯୁଗରେ ଦେବକୀ ଆଉ ବସୁଦେବଙ୍କର ଉଦରରୁ ଜନ୍ମ ହେମି, ଆଉ ନନ୍ଦରାଜା ଆଉ ଯଶୋଦା ରୂପରେ ତୁମେ ଜନ୍ମ ହେବ, ମତେ ଜନ୍ମ ନେଇ କରି ମଧ୍ୟ ମତେ ପୁଅ ବୋଲିକରି ଡାକବ ବୋଇଲେ। ତ ଏଟା କେନ୍ ପୁରାଣ ଅଛେ? ସୁବାହୁ ଗୋପାଳ, ଏଇଟା ଦ୍ୱାପର ଯୁଗେ ନନ୍ଦ ଯଶୋଦାଙ୍କ ଜନ୍ମ ହେଲେ। ହଁ, ହଁ। ଦେବକୀ ଗର୍ଭରେ କୃଷ୍ଣ ଜନ୍ମ ହେଲେ, ତାଙ୍କ ଘରେ ପୁଅ। ତାଙ୍କର ଘରେ ପୁଅ ବଢିଥିଲେ, ମାନେ ବରଦାନ ଦେଇଥିଲେ ବୋଲି ଗୋ ମାଇ। ବନେ, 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 ବନେ। ମାଇ ଗୋ। ଗୋପାଲେ ଓଗାଲେ ପ୍ରମାଣ ରହିଛି ଗୋ ନାରୀ ରତନ। ଗୋପାଲେ ଓଗାଲେ ପ୍ରମାଣ ରହିଛି ଗୋ ନାରୀ। ଡଙ୍ଗର ପଡ଼ାର, ଡଙ୍ଗର ପଡ଼ାର। ଆଗୋ ନ ପଢ଼ି ପୁରାଣ ରଖିଛି ଗୀତା। ରାଧା ମାଇ ଶୁଣ ମୋର କଥା, ମୂର୍ଖକୁ ନ ରୁଚେ ପୁରାଣ ଗୀତା। ରାଧା ମାଇ ଶୁଣ ମୋର କଥା। ମାଇ ଗୋ, ଯଦି ତୁମର ମନେ ଅବିଶ୍ୱାସ ଅଛେ ଧନ, ଇଟା ଗୋପାଲ ଓଗାଲ ବୋଲିକରି ଗୁଟେ ପୁରାଣ ଅଛେ, ସେନ ଅଛେ ଧନ। ଗୋପାଲ ଓଗାଲ। ମାଇ ଗୋ, ସଖା। ଆମେ ଦୁଇ ଲୋକ ଯେ ଟୁରୁ ଫୁସୁ ହେବର, ଆମେ ଦୁଇ ଲୋକ ଡୁକ୍ ଡୁକ୍ ଦେଖୁ। ପିଲାକେ ଘରକେ ଯ। ନାଇଁ ଗୋ ମାଇ, ମୁଇଁ ଘରକେ ନାଇଁ ଯାଏ ଗୋ ଧନ।